ଆପଣ ମାନେ କମେଣ୍ଟ କରବେ ଯେନ୍ ସଙ୍ଗ, ସେ ସଙ୍ଗ ଦେମା ନେକ୍ସଟ ବ୍ଲଗ ମାନକୁ। କେନ୍ତା କଟ୍ ମାରଲେ ନା, କେନ୍ତା ଲହଡ଼ା ଦେଖ, ଲହଡ଼ା। ହଏ, ହଏ। କମେଣ୍ଟ କରବେ ଆପଣ ମାନେ କି ହଲିଆ ଗୀତଟା କେନ୍ତା ଲାଗଲା। ଇ ବୁଆ, ପୁରା ଆଣ୍ଠୁ ପଡ଼ି ଯାଇଛେ। ମୁଇଁ ବି ଇଟା ଜାନମି ବାଇ ଲାଗୁଛେ ଯେ। କାଦୋ ଛିଟବା ବେଲେ ମଜା ଲାଗବା। ଇଏ ବା ଗଲା, ଗଲା, ଗଲା। ହେପି ଜିନିଷ ହେ, ବାକି ସ୍ୟାଡ୍ ସଙ୍ଗ ସାଙ୍ଗେ ସିନେମାଟିକ୍ ଚେକ୍ କର। କିଛି ଲୁହ ଝରିଥିଲା। ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। କେନ୍ତା ଅଛନ୍ ଆପଣ ମାନେ? ନମସ୍କାର, welcome to this Pandey Vlogs. ତ ଫ୍ରେଣ୍ଡସ୍, ଇ ବ୍ଲଗଟା ବହୁତ ଲେଟ୍ ରେ ଆସୁଛେ। ଇଥର ଲାଗି ଲେଟ୍ ହଉଛେ କି ଆପଣ ମାନେ ତ ଜାନୁଛନ୍ କେନ୍ତା ପେନ୍ ବର୍ଷୁଛେ ଯେ, ହେଲେ ବର୍ଷାର ଲାଗି ମୁଇଁ କେନି ଆଡ଼େ ବାହାରି ନି ପାରବାର୍ କି ବ୍ଲଗ ହିଁ ବନେଇ ନି ପାରତେ। ଘରେ ଘରେ ଆପଣମାନଙ୍କୁ କାଣା ଦେଖାମି ବୋଲି କଣ୍ଟେଣ୍ଟ ହିଁ ନି ପାଉତେ। ସେଥିର ଲାଗି ନା ମୁଇଁ ଲାଇଭ୍ ବି ଆସିଥିଲି, ଆଉ ଲାଇଭ୍ ରେ ସବୁ କଥା କହିଛେ, ଲାଇଭ୍ ଭିଡିଓ ବି ଅପଲୋଡ ହେଇଛେ, ସେଟା ଯାଇକରି ଆପଣ ମାନେ ଦେଖିପାରବେ। ଆଉ ଲାଇଭ୍ ବି ଏତ୍କି ଜଣ ଦେଖୁଛନ୍ ବେଲେ thank you so much ସେଥିର ଲାଗି। ଆଉ ଲାଇଭ୍ ରେ ଗୁଟେ ଗୁଡ୍ ନ୍ୟୁଜ୍ ଟେ ଦେଇଥିଲି ଆପଣ ମାନଙ୍କୁ, ବ୍ଲଗଟା ଦେଖିଲେ ସଙ୍ଗ ଲାଗି ହିଁ ଭଲ ଲାଗ୍ସି ନା ବ୍ଲଗ ଦେଖବାର୍ ଲାଗି। ତ ସଙ୍ଗ ବାବଦରେ ହିଁ ମତେ ବହୁତ ଜଣ ପଚରାସନ୍, ଦାଦା ତୁମେ ବଲିଉଡ ସଙ୍ଗ ମାନେ ଦେସ, ବାକି କେନ୍ତା ତୁମର କପିରାଇଟ୍ ନି ପଡ଼େ ବୋଲିକରି। ତ ସେନ ମୁଇଁ ସବୁ କଥା କହିଛେ ଲାଇଭ୍ ରେ। ଆପଣ ମାନେ କମେଣ୍ଟ କରବେ ଯେନ୍ ସଙ୍ଗ, ସେ ସଙ୍ଗ ଦେମା ନେକ୍ସଟ ବ୍ଲଗ ମାନକୁ। ଆପଣ ମାନେ ବି ଖୁସ୍ ହେବେ ଆଉ ମତେ ବି ଖୁସ୍ ଲାଗବା କି ଆପଣ ମାନେ କେନ୍ ସଙ୍ଗ ମାନେ କମେଣ୍ଟ କରବେ ଯେ। ତ ଆପଣମାନଙ୍କର ଫେଭରାଇଟ୍ ସଙ୍ଗ ଯାହା ଯାହା ବି ଅଛେ, ଯେନ୍ ଯେନ୍ଟା ବି ଅଛେ, ଓଡ଼ିଆ ହଉ, ସମ୍ବଲପୁରୀ ହଉ, ହିନ୍ଦୀ ହଉ, ସେଟା ଆପଣ ମାନେ କମେଣ୍ଟ କରବେ, ସେ ସଙ୍ଗ ହିଁ ଦେବାର୍ ଲାଗି ଟ୍ରାଏ କରମି। ବସ୍, ଆଜିର ଇଣ୍ଟ୍ରୋଟା ବେଶୀ ଟିକେ ହେଇଗଲା ନ। ଥମ୍ବନେଲ୍ ଦେଖିକରି ତ ଆପଣ ମାନେ ଜାନି ପକେଇଥିବେ ନ ଆଜିର ବ୍ଲଗଟା କାଣା ଯେ। ଟ୍ରାଏ କର୍ମା କି ଆପଣ ମାନଙ୍କର ଫେଭରାଇଟ୍ ସଙ୍ଗ ଦେବାର୍ ଲାଗି ଏକା ବ୍ଲଗ ରେ। ତ ହଁ, ଏବେ ଯେ ଦେଖ ଫେର୍ ପେନ୍ ଭୁର୍ ଭୁରି ବାଗିର୍ କରି ବସଲା ନ। ତ ଫ୍ରେଣ୍ଡସ୍, ଆସିଗଲି ନ ଯେନ୍ ଡୁଲି ନ କାଦୋ କରବାର୍ ଥିଲା, ଏଇ କାଦୋ କରବାର୍ ନିକେ। ଇ ମେସିନ୍ ଗୁଟେ ଏନ୍ତା ନା ପୁରା ସେ ଏନ୍ତା କୁଡୁଛେ, କୁଡୁଛେ, ଆଉ ତାପରେ ସେଟାକେ ଫେର୍ ପାଲିସ୍ କରତେ ଯାଉଛେ ନା କାଦୋକେ ଦେଖ। ହଏ, ହଏ। ଇ ଗୁଟେ ଡୁଲି କରବାର୍ ଅଛେ, ଆଉ ସେ ଆଗର ଆଉ ଗୁଟେ ଡୁଲି କରବାର୍ ଅଛେ, ଦୁଇଟା। ଆଉ ଯେ ଇଆଡ଼େ ଚେକ୍ କର, ପୁରା ନଦୀ ବାଗିର୍ ପେନ୍ ହେଇଯାଇଛେ। ଆଉ ଇଆଡ଼େ ଯେ ପେନ୍ ହିଁ ଟୋଟାଲି ବେଶୀ ନାଇଁ ନ। ବେଲେ ଇଆଡ଼ୁ କେନ୍ତା କୁନ୍ଦି କରି ପେନ୍ ଇଆଡ଼କେ ଆସଲେ ଯାକ, ତାପରେ ଯା ଭଲ୍ କରି କାଦୋ ହେଇପାରବା, ନାଇହେଲେ ହେଇ ନି ପାରେ। ଓ ଭାଇ, ଆଜି ରାତିର କମାଲ ଏଇଟା ନ। ପୁରା ରାତି ଯେନ୍ତା ପେନ୍ ବର୍ଷିଛେ ନା, ପୁରା ଡୁଲି ପୁରା ଫୁଲ୍ ହେଇଯାଇଛେ ପେନ୍ ରେ ଦେଖ। ନାନା ଘରେ ଯେନ ପହ୍ଲା ମାରୁଛନ୍ ସେଟା ଅଲଗା ସାଇଡ୍ ଏ, ଆଉ ଇ ଡୁଲିଟା ଯେନ୍ଟା ଅଛେ ନା, ଇଟା ଅଲଗା ସାଇଡ୍ ଏ। ବେଲେ ସିଆଡ଼କେ ବି ଯିବାର ଅଛେ, ସିଆଡ଼େ ବି ମୁଇଁ ଆପଣଙ୍କୁ ଦେଖାମି କେନ୍ତା କରି ପହ୍ଲା ମାରୁଛନ୍ ଯେ, ଆଉ ସେନୁ ପହ୍ଲା ଆନି କରି ନା ଇନ ତାପରେ କାଣା କରସନ୍ କି ଜଗାସନ୍ କେ ହେଲେ। ହଁ, ତ ସେଟା କରବେ ଇନ, ସେଟା ବି ଆପଣଙ୍କୁ ଦେଖାମି। ଆଜିର ବ୍ଲଗଟା ନା ପୁରା ଇଣ୍ଟରେଷ୍ଟିଂ ଲାଗବା। ଆଉ ଆମର ଇ ଡୁଲିର ପାଖେ ହିଁ ପୁରା କେନାଲ ଅଛେ, ବେଲେ କେନ୍ତା ମସ୍ତ ପୁରା ପେନ୍ ଯାଉଥିସି। ଇ ପେନ୍ ସଫା ଥିତା ବେଲେ ନା ପୁରା ଗାଧି ବି ହେତା। ଭିତରୁ ଭିତରୁ ପୁରା କାଟତେ ନଉଛେ ନି। ପେନ୍ ଦେଖ, ପୁରା ଲହଡ଼ା ମାରଲା ବାଗିର୍ ହଉଛେ। କେନ୍ତା କଟ୍ ମାରଲେ ନା, କେନ୍ତା ଲହଡ଼ା ଦେଖ, ଲହଡ଼ା। ହଏ, ହଏ। ଆଉ ଥରେ ଆସୁଛେ ଫେର୍। ଓ ତେରି। ଦେଖବାର୍ ଲାଗି ତ ମସ୍ତ ଲାଗୁଛେ ବସ୍। କିଛି ଲୁହ ଝରିଥିଲା ଖୁସି ତତେ। କେଡ଼େ ଛୋଟ ହେଇକରି କେନ୍ତା ପୁରା ଚଲେଇ ଦଉଛେ ନି? ହଁ। ଭାଇ, ମୋର୍ ନୁ ବି ବହୁତ ସାନ ହେ। ପୁରା ଛୁଆ ଗୁଟେ ଚଲଉଛେ ଟ୍ରାକ୍ଟର। ମୁଇଁ ଭାବୁଥିଲି କି ଇ ଟ୍ରାକ୍ଟରରେ ବସବାର୍ ଲାଗି, ଯେନ୍ଟା କି ଟ୍ରାକ୍ଟରର ଏକ୍ସପିରିଏନ୍ସ ବି ନେଇଥିତା, ବସବାରଟା କେନ୍ତା ଲାଗିଥିତା ଏ କାଦୋ କଲା ବେଲେ। ଆଉ ମୁଇଁ ଯେତେବେଲେ ଆସଲି ନା, ଟ୍ରାକ୍ଟର ଡୁଲିକେ ଢୁକି ଯାଇଥିଲା ନା, ତ ସେଥିର ଲାଗି ମୁଇଁ ବସି ବି ନି ପାରଲି। ଦେଖ, ଦେଖ, ପୁରା JCB ବାଗିର୍ କାମ କରୁଛେ ଟ୍ରାକ୍ଟର। ଇହାଦେ ନା ମୁଇଁ ଆପଣଙ୍କୁ ଇଣ୍ଟରେଷ୍ଟିଂ ଜିନିଷଟା ଦେଖେଇଦେମି, ଯେନ୍ଟା କି ତାପରେ ହଲ୍ କରୁଛନ୍ ନା, ବୋଲେ ହଲିଆ ଗୀତ୍ ଟିକେ ଏବେ। ଚલો, ଷ୍ଟାର୍ଟ କର। କାଳନ୍ଦ୍ରୀ ହ୍ରଦରେ ଯେ କିଏ ବୁଡ଼ି ମଲା ରେ। ନନ୍ଦ ଯଶୋଦାର ପୁଅରେ ବାଲକ। ଶୁନି କରି ନା ଆପଣଙ୍କୁ କେନ୍ତା ଲାଗଲା ଯେ ହଲିଆ ଗୀତଟା, କମେଣ୍ଟ ଟିକେ କରବେ। କେନ୍ ମସ୍ତ ଲାଗଲା। ମୁଇଁ ପହେଲା ପଚରାଲି କି ହଲିଆ ଗୀତ ଜାନିଛ କି ଗେବ କେଁ ବୋଲିକରି। ତାମାନେ ହଁ ବୋଇଲେ, ତ ମୁଇଁ ଆପଣଙ୍କୁ ଦେଖେଇଦେଲି। କମେଣ୍ଟ କରବେ ଆପଣମାନେ କି ହଲିଆ ଗୀତଟା କେନ୍ତା ଲାଗଲା ଯେ। ମୁଇଁ ଯେ ୱେଟ୍ କରିଛେଁ, ଇ ଡୁଲିଟା କମ୍ପ୍ଲିଟ୍ ହେଇଗଲା ପରେ ସେ ଆର ଡୁଲି ନିକେ ଯେତେବେଲେ ଟ୍ରାକ୍ଟର ଯିବା, ସେତେବେଲେ ମସ୍ତ ଏକ୍ସପିରିଏନ୍ସ ନେମା ବସବାରଟା। ଆଡ଼େ ନେଲେ କିନି ଇଟା ପୁରା ଶୁଖା ହେଇଯାଇଛେ ନା, ବେଲେ ଇଆଡ଼କେ ଇଆଡ଼କେ ନା ଚଲାଲେ ପେନ୍ ଆସବା ଇନକି ଏକା। ଡୁଲିଟା ତ ପୁରା କମ୍ପ୍ଲିଟ୍ ହେଲା। ଆଉ ଇହାଦେ ଯିମା ଭାଇ, ଯେନ୍ଟା ମୁଇଁ କହୁଥିଲି ନା ଆପଣମାନଙ୍କୁ, ବସବାର୍ ଲାଗି। ତ ଯେଉଁ ଟିକେ ଭାଇ ଏକ୍ସପିରିଏନ୍ସ ନେଇଯିମା, ତାପରେ ଉତରିଲେ ମାଇ ମାନଙ୍କର କାମ ବି କିଛି କରୁ। ତ ଚାଲ ଭାଇ। ପୁରା କାଦୋ ଯେତେବେଲେ ହେବାନି, ସେତେବେଲେ ପୁରା କାଦୋ ଛିଟିବା ବେଲେ ମଜା ଲାଗ୍ବା। ଆଉ ଇଆଡ଼େ ଚେକ୍ କର। ଯେନ୍ ଏକ୍ସପିରିଏନ୍ସ ଆପଣଙ୍କୁ କହୁଥିଲି ନା, ସେ ଏକ୍ସପିରିଏନ୍ସ ହଉଛେ ବୋଲେ ପୁରା ବହୁତ ମଜା ଲାଗୁଛେ। ହେଇଗଲା, ହେଇଗଲା, ହେଇଗଲା। ମସ୍ତ ଲାଗଲା ଏକ୍ସପିରିଏନ୍ସ। ଫ୍ରେଣ୍ଡସ୍, ଏବେ ତ ଯାଉଛେଁ ଘରକେ, ଆଉ ସକାଲୁ ପୁରା କିଛି ହିଁ ନି ଖାଇବାର, ତ ଖାନା ପିନା ଟିକେ କର୍ମା। ତ ଫ୍ରେଣ୍ଡସ୍, ଘରକେ ବି ଆସିଗଲୁ ନ, ଆଉ ଏବେ ଖାଉଛୁଁ ଚଉଲ୍ ବରା, ବିରି ବରା। ତ ଇହାଦେ ଖାଏମା, ଆଉ ଫେର୍ ସିଆଡ଼କେ ଫେର୍ ଯିବାର ଅଛେ ବି। ଦେଖ, ଫେର୍ ପେନ୍ ପକେଇ ବସଲାନ। ଫୁତୁକ୍, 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 ଫୁତୁକ୍ ସାଉଣ୍ଡ ଆସୁଛେ ନି? ଇବା ମୁଇଁ ବି ଇଟା ଜାନମି ବାଇ ଲାଗୁଛେ ଯେ। ABCD ଲେଖଲା ବାଇ ନି କେଁ? ତ ଫ୍ରେଣ୍ଡସ୍, ସିନେମାଟିକ୍ ଟିକେ ଚେକ୍ କର, ଯେନ୍ଟା କି ଓଡ଼ିଆ ସଙ୍ଗ ସାଙ୍ଗେ, ସ୍ୟାଡ୍ ସଙ୍ଗ ସାଙ୍ଗେ, ହେପି ଜିନିଷ୍ ହେ, ବାକି ସ୍ୟାଡ୍ ସଙ୍ଗ ସାଙ୍ଗେ ସିନେମାଟିକ୍ ଚେକ୍ କର। ଫେରିବୁ କି ନାହିଁ ଜାଣିନି ମୁଁ ପ୍ରିୟା, କେମିତି ଦବୁ ଲୋ ଆଉ କାହାକୁ ଧରା। ଭିତରକେ ଯିମି କେଁ ମୁଇଁ? ଆରେ କାଦୋ ନିକେ ଯିମା? ଚପଲ ପିନ୍ଧବୁ ନି ବୁଡ଼ି ଯାଉ। ବିନା ଚପଲରେ ଯାସନ୍, ମୁଇଁ ବି ବିନା ଚପଲରେ ଯାଉଛେଁ ଦେଖ। ଆ। ଯାଉଛୁଁ ଇହାଦେ ଆମେ ଏଟା ସବୁ। ୟୋ ବୁଆ, ୟୋ ବୁଆ। କେତେ ହେଲା? ଚାଲ୍, ଚାଲ୍। ଏ ବହୁତ ବୁଡୁଛେ, ବହୁତ ବୁଡୁଛେ। ଏ ଜଗେଇ ଦଉଛି। ଉଁଲି ଦେଖ ତ ଟିକେ, ଉଁଲି ଦେଖ। ଗୋଟେ ଗୋଟେ ଖାଲି ଖାଲି ଜାଗା ନା ପକାମ, ହେଁ? କେନ୍ ଆଡ଼କେ? କେନ୍ ଆଡ଼କେ ନା ମୁସେ? ମୋର ତ ପୁରା ଏତ୍କି ବୁଡୁଛେ। ଆଉ ଏଟାଟା ପୁରା ଆଣ୍ଠୁ ଯାକ ବୁଡୁଛେ। ମୋରଟା ପୁରା କମ୍ ବୁଡୁଛେ। ଦେଖ। ହଁ, ତୋରଟା ଏତ୍କି। ଏ ବା ଗଲା, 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 ଗଲା। ଏଇଠି ପଡଲା, ଏଇଠି ପଡଲା। ଚାଲ, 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 ବାହାରକେ ଚାଲ, ବାହାରକେ ଚାଲ, ବାହାରକେ ଚାଲ। ଏ, ଚାଲ, ଫଟୋ, ଚାଲ। ସେ ଛୋଟଟା କେନ୍ତା ହେଇଠି ନି ପଡବାର ଯେ ବଡ଼େ। କେନ୍ତା ଲାଗଲା? ମଜା ଲାଗଲା। ମଜା ଲାଗଲା ବୋଲଛି, କାଦ ନ ହେଇ କରିବି। ନାଚି ଦଉଛନ୍ ରେ। ଫେର୍ କାଦ ନିକେ ଯିମା, ଫେର୍ କାଦ ମାଖମା, ଫେର୍ ନିକେ ଆଏମା, ଫେର୍ ଇନ ଗାଧମା। ହେନ୍ତା କର୍ମା। ମୁଇଁ ଟିକେ କହି ଦେଖମି କେଁ? କଣ ଯେ? କେତେଟା? ଚାରିଟା, ପାଞ୍ଚଟା। ପଲାକେ ଗନସନ୍ ରେ। ରହ। ପୁରା ଜାକି ଜାକି ଦେମି ତ? ହଏ, ହଏ। ଚେକ୍ କର, ମୋର ଦେଲାଟେ ନା। ବାକି ଲୁହ ଝରେ ଆଜି ଦୁଃଖରେ। ଝୁରି ପଟେ ମିଲିଗଲା ନାଇଁ ନା। ଶ୍ରାବଣ ମାସେ କହୁଛେ, ପିଜିଲା, ଶ୍ରାବଣ ମାସେ, ନି ଧର। ନି ଧର, ନି ଧର। ପୁରା କମ୍ପ୍ଲିଟ୍ ହେଇଗଲା ନା, ଆଉ ଟିକେ ବାକି ନ ଅଛେ, ଯେନ୍ଟା କି ଏତ୍କି ନ ଅଛେ ପୁରା। ତାପରେ ଖତମ୍। ଆଉ ଇ ଡୁଲିର ତ ପୁରା ଖତମ୍ ହିଁ କରିଦେଇଥିଲେ ନା। ତାପରେ ଯାଇ ମୁଇଁ ଇନକେ ପହଞ୍ଚିଲି। ଇ ବୁଆ, ପୁରା ଆଣ୍ଠୁ ବୁଡ଼ି ଯାଉଛେ। ଇ ବୁଆ, ପୁରା ବୁଡ଼ି ଯାଉଛେ। ଏ ଦେଖ, ମୋର ତ ଆଣ୍ଠୁ ଯାଉଛେ। ସବୁ ଦେଖବାର୍ ଲାଗି ମିଲୁଛେ, ମାଛ୍, କଙ୍କରା। ଧର ତ, ଧର ତ, ହାତେ ଧର ଟିକେ। ଧର ନା ଟିକେ। ଏ ଲକ୍ଷ୍ମୀ, ଧର ତ। ଏ କଙ୍କରା ଏ ଦିଶୁଛେ, ଜଣା ପଡୁଛେ। ଇ ବୁଆ। ଇ ବୁଆ ନି। ପଡଲି। ସବୁ ସରିଲା, ପୁରା କମ୍ପ୍ଲିଟ୍। ଇ ମା ଗୋ। ତ ଫ୍ରେଣ୍ଡସ୍, ଘରକେ ବି ଆସିଗଲୁ ନ, ମସ୍ତ ପୁରା ଗାଧି ଗୁଧା କରି। ଆଉ ଟାଇମ୍ ଯେ ଦେଖ, 4:30 ହେଇଗଲାନ, 4:30। ଫିଲହାଲ ମୁଇଁ ଖାଉଛେ ମୁଢ଼ି ଆଉ ମିକ୍ସଚର। ତ ଫ୍ରେଣ୍ଡସ୍, ଖେଇ କରି ଟିକେ ରେଷ୍ଟ ନେଇଯାଇଥିଲି, ଯେନ୍ଟା କି ବହୁତ ଟାୟାର୍ଡ ଲାଗୁଛେ। ଖେତ୍କେ ତ ମୁଇଁ ନି ଯାଏ ବେଶୀ, ବାକି ଫାର୍ଷ୍ଟ ଟାଇମ୍ ଗଲି ଆଉ ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖାଲି, ବହୁତ ଟାୟାର୍ଡ ଆଉ ବହୁତ ହଇରାଣ ଲାଗିଗଲା ମତେ ପୁରା। ଏବେ ଟାଇମ୍ ଦେଖ 9 ବାଜିଗଲାନ ଆଉ 5 ମିନିଟ୍ ଅଛେ। ସଭେ ପୁରା ହଇରାଣ ହେଇଯାଇଛନ୍, ବାପା ବି ଶୁଇ ପଡଲେନ, ଆଉ ଇଆଡ଼େ ଦେଖ ନାନା ବି ପୁରା ଶୁଇ ପଡଲେନ। ସଭେ ଆଜି ଘରର ପୁରା ହଇରାଣ ହେଇଯାଇଛନ୍ ବସ୍। ଆଉ ଇ ବ୍ଲଗ୍ କେ କରିଦେମା ଇନ ଏଣ୍ଡ। କେନ୍ତା ଲାଗଲା ଯେ ଆପଣମାନେ ଟିକେ କମେଣ୍ଟ କରବେ, ଭଲ୍ ଲାଗଲା କି ଭଲ୍ ନି ଲାଗଲା ଯେ। ତ ହଁ, ଇ ବ୍ଲଗ୍ କେ ଇନ ଏଣ୍ଡ କରିଦେମା। I Hope ଇ ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗି କର, କମେଣ୍ଟ କର, ସେୟାର କର, ଆଉ ହଁ, ସବସ୍କ୍ରାଇବ୍ କରବାଟା ନି ଭୁଲ। ତ ଇ ଭିଡ଼ିଓ କେନେ ରଖୁଛେଁ, ବାଏ। ଡୁଲି ଭିତରେ ହିଁ ଦେଖ ଦୁଇଟା ଗଛ ହେଇଯାଇଛେ, ବଏଲେ ଇ ଜାଗାଟା ପୁରା ଭେକେନ୍ସି ପଡ଼ିଯିବା, ହେଲେ ଟ୍ରାକ୍ଟର ଇ ବାଟେ ତ ଆସି ନି ପାରେ ନା, ଇ ଜାଗାଟା ଜୁତି ନି ହୁଏ।